ଜିତା ତା ଜିତା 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 ତା ତା। ଜିତା ତା ଜିତା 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 ତା ତା। ହେ ଗୋ! ହଁ, ଏ ବୁଆ ହଁ କରୁଛେ। ଯେ ଶୁନ ତ ଗୋ। କୁହ ତ। କହେମି କେଁ? କହୁନ। ଆଜିର୍ ପୁରା ଏକ ନମ୍ବର ଲାଗୁଛ ଗୋ। ହେ ଗୋ। ହଁ। ଯେ ତମର ଲାଗି ପଦେ ଶୁନଉଛେ ହେଁ ଗୋ। କହୁନ। କହେମି କେଁ? धीरे धीरे प्यार को बढ़ाना है, हग के नो, नो, नो। हग के नो, लियो, लियो, लियो। मिस्टेक बाई थूथना। सुना ତ ଗୋ। କୁହ ତ। हद से गुजर जाना। ଆର୍ ଥୁତନା କା ପାତିଆ। ବଡ଼ ଭକୁଆ। ହିନ୍ଦୀ ନେ ତ ମୋର୍ ମିଷ୍ଟେକ୍ ବାଇ ଥୁତନା ହଉଛେ, ସେ ଥୁତନା କେ ପୁରେଇ ହଉଛେ। ହବଡ଼ ଯା। ଏବେ ସମ୍ବଲପୁରୀ ଗୁଟେ ଦେଖମା। ହଇ ଗୋ। ଲିଓ, ଲିଓ। ଲିଓ, ଲିଓ। ଟିଓ, ଟିଓ କାଁ ବୋଲଥିଲି ମୁଇଁ। ଯେ ଶୁନ ତ ଗୋ। କୁହ ତ। ଗୁମାନୀ ରେ ଗୁମାନୀ, ଗୁମାନ କରୁଛ କେତେ? ଲାଜ କରି ସରମ ଲତା ମହକି ଯାଉଛ କେତେ? କିଣକି କିଚା, ଏ କିଚା, କିଣକି କିଚା। ଗୁମାନୀ ରେ ଗୁମାନୀ, ଗୁମାନ କରୁଛ କେତେ? ଲାଜ କରି ସରମ ଲତା ମହକି ଯାଉଛ କେତେ? ଗିନା ତାକଡ଼ି ତାକତି କିନା, ତାକତି କିନା, ତାକତି କିନା। Oh no! ନାଇଁ, ମୋର କିଛି ହେବ ନାଇଁ, କିଛି ହେବ। ବୁଆ, ଇଆଡ଼େ ପଁ କଲେ ସିଆଡ଼େ ଟଁ କରୁଛି। ତ ଚୁଟିକେ କାଟବି। ଦେଖନୁ ଧେଇ ହଉଛେ ଯେ ତରତରା। ହଇ ଗୋ। ହଁ। ଯେ ଶୁନ ତ ଗୋ। କୁହ ତ। ଆମର ଗୁରୁ କାଁ ବେଲେ ନାଇଁ ବୁଝି ପାରି? ନାଇଁ, ନାଇଁ, ଆମେ କିଛି ବି ବୁଝି ପାରିଲୁନି। ଏ ବୁଆ, ଆମର ଗୁରୁ କାଁ ବେଲେ ଯେ ନାଇଁ ବୁଝି ପାରି କେନ? ନାଇଁ ମ। ଆମର ଗୁରୁ କାଁ ତେଙ୍ଗେ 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 କରେ। କେ ଜାଣେ? ଛାଡ଼। ଧର ହୋ। ଧର୍ମୀ ହୋ। ଲିଓ, ଲିଓ। ଲିଓ, ଲିଓ ହଉ କି ଟିଓ, ଟିଓ ହଉ ବୁଆ। ଯେ ଶୁନ ତ ଗୋ। କୁହ ତ। କହେମି କେଁ? କହୁନ। କାଁଟା ବୋଲଥିଲି କି ଆୟୁଷ୍ମାନ ଭବ। ଯେ ତମର ଫୋନ ନମ୍ବର ଟିକେ ଦେବ କେଁ ଗୋ? ନାଇଁ, ନାଇଁ। ସେ ଟକର ଛାଡ଼ି ଦଉଛେ ଆରେ କରୁଛେ। ତମର ଇ ଟିକରା ଫଡ଼ାନେ ମାଂସ ଛାଡ଼ି ଦେଲା। ଆଷାଢ଼ ମାଡ଼େ ତ ସାଙ୍ଗ ଟଟା ବଁ। ଆରେ କିଏ କରୁଛେ ବଡ଼ ଭକୁଆ? ହଇ ଗୋ। ହଁ। ଯେ ମୋରଟା ନେବ କେଁ ଗୋ? କାଣା? ଘୁଡ଼ା ଖୁର୍। Oh no! ଇ ମା, ପାଗଳ ହେଇଗଲ ନା କଣ? ପାଗଳ ନାଇଁ ସେ, ପୁରାପୁରି ବୟା ବି ହେଇଯାଇସି। ହେଇଯାଅ। ଇଟା ଗୁଟେ କାଁଟା କୁଡ଼କୁଡ଼ି ଆସଲାନା ଦେଖୁଛ। ଦେଖନୁ, ପଛଆଡ଼େ ହଉଛେ ଆରୁ କୁତୁ କୁତୁ କୁତୁ। କୁତୁ କୁତୁ କୁତୁ। ହଟ୍ ଯା। କେନ୍ତା କରୁ ଗୁଟେ ପଟାସି ବୋଲଛେଁ ଯେ ଡିଷ୍ଟର୍ବ କରୁଛେ। ଶଲା ଲକ୍ଷ୍ମୀ ପୂଜା, ଦୁର୍ଗା ପୂଜା ସରି ଯାଉଛେ ନା, ଗୁଟେ ବି ପଟେଇ ନି ପାରବା। ହଟ୍ ଯା। ହଇ ଗୋ। ହଁ। ତମେ ଟିକେ ସେଇଠି ହୁଅ ଗୋ। ହଇ ଗୋ ଧନ। ହଁ। ତମକେ କରିଛେଁ ମନ। ସତେ କାଏଁ? ଦେବ କେ ମତେ ବିଡ଼ିଆ ପାନ? ଖାଇବ କେଁ? ଦେଲେ ଆର୍ ଛାଣବି କେଁ? ଯେ ଶୁନ ତ ଗୋ। କୁହ ଗୋ। କହେମି କେଁ? ଇ ଲାଲ ଶାଢ଼ୀ ପିନ୍ଧି ଆଇବୁ ବେଲେ। ସତେ କାଏଁ? ମୋର୍ ଦିଲ୍ ଗର୍ଜି ଯିବା। ଇ ଧୋବ୍ ଶାଢ଼ୀ ପିନ୍ଧି ଆଇବୁ ବେଲେ ମୋର୍ ଛାତି ଫାଟି ଯିବା। ଛାତି ଫାଟି ଯିବା ବେଲେ ଆର୍ ଖଣା ଉଗଡ଼େଇ ଦଉଛେ ତା। ଧର୍ ତୋର୍ ମୁଡ଼ିକେ କୁଚ। ହବੜੇ ଯା। ମୁଇଁ କେନ୍ ଇଡ଼ିକିଟା ପିଲା ଗୁଟେ ବୋଲଥିଲି ନା ବୁଆ। ହବੜੇ ଯା। ବଡ଼ ଭକୁଆ। ଇ ବାଟେ ଆର୍ ରହୁଛେ ତାର୍। ଯେ ଶୁନ ତ ଗୋ। କୁହ ତ। ମୋର୍ ଚେନାଲ ଅଛେ ଗୋ। କାଣା? ମୋର୍ ଚେନାଲର ନାଁ ହଉଛେ, ଏକରେ ହଉଛେ ଦ ୱେଷ୍ଟର୍ଣ୍ଣ ଏକ୍ସପ୍ଲୋରର ୟୁଟ୍ୟୁବ ଚେନାଲ। 2 ନମ୍ବର ହଉଛେ ଅମର ଭାଇ ଅଫିସିଆଲ ୟୁଟ୍ୟୁବ ଚେନାଲ। ଆର୍ 3 ନେ ହଉଛେ ଭିଲେଜ ବୟ ୟୁଟ୍ୟୁବ ଚେନାଲ। ଆର୍ 4 ନମ୍ବର ନେ ହଉଛେ ନୂଆପଡ଼ା ଷ୍ଟାର ୟୁଟ୍ୟୁବ ଚେନାଲ। 5 ରେ ହଉଛେ ଦେ ପାଡ଼ି ଦେ ୟୁଟ୍ୟୁବ ଚେନାଲ। ଇଏ ଦେ ପାଡ଼ି ଦେ ୟୁଟ୍ୟୁବ ଚେନାଲ, ତୋର୍ ବୁଆ ଦେ। ଆର୍ 6 ନମ୍ବର ନେ ହଉଛେ ଦେ ଲଗାଇ ଦେ ୟୁଟ୍ୟୁବ ଚେନାଲ। ଆମର୍ ୟୁଟ୍ୟୁବ ଚେନାଲକେ ଲାଇକ୍ କରବ ଆର୍ ସେୟାର କରବ, ସବସ୍କ୍ରାଇବ ଗୁଟେ ବଢ଼େଇ ଦବ। ଏବେ ବଢ଼େଇ ଦଉଛନ୍ ନା ଦେଖୁଛ। ଆମର୍ ଇ ଯମୁନାପାଲ ନାଟକଟା ଗଦଗଦି ଆସବା ନା। ହେଇ ଗୋ! ଇ ଲାଲ ଲାଲ ଲିପଷ୍ଟିକ କିଏ ଘିନି ଦେଲା ରେ? ଇ ଲାଲ ଲାଲ ଲିପଷ୍ଟିକ କିଏ ଘିନି ଦେଲା ରେ? କିଏ ଘିନି ଦେଲା ରେ? କିଏ ଘିନି ଦେଲା ମା? କିଏ ଘିନି ଦେଲା ବୁଆ? Oh no! Oh no! ଏ ବୁଆ, ଏବେ ଫଟେଇ ଦେଇଥିଲୁ ନା ବୁଆ? ଦାଦା। କାଁ ବେଲୁ? ଲାଲ ଲାଲ ଲିପଷ୍ଟିକ କିଏ ଘିନି ଦେଲା ରେ? ଲାଲ ଲାଲ ଲିପଷ୍ଟିକ ତୋର ବୁଆ ଘିନି ଦେଲା ରେ ହେ। ଲାଲ ଲାଲ ଲିପଷ୍ଟିକ ତୋର ବୁଆ ଘିନି ଦେଲା ରେ। ୱେଟିଂ କଲ ଦେ କା ସାଙ୍ଗେ ପାରା ରେ, କା ସାଙ୍ଗେ ପାରା ରେ ହେ, କା ସାଙ୍ଗେ ନୀଲା ରେ, କା ସାଙ୍ଗେ ପାରା ରେ ହେ, କା ସାଙ୍ଗେ ନୀଲା ରେ। ଦୁଇ ଜଣକେ ଧରି କରି ତୁଇ ଭାଇ ପଲା ରେ ହେ। ଲାଲ ଲାଲ ଲିପଷ୍ଟିକ ତୋର ବୁଆ ଘିନି ଦେଲା ରେ ହେ। ବୁଟି ପାରସି କେ ମକେ। କେ ବେଲୁ ରେ ଢୋଲ ଢୋଲ? ତୋର ବୁଆ ଘିନି ଦେଲା। ଚୁପ! ତୋର ବୁଆ ଘିନି ଦେଲା ବଲସି। ତୋର ବୁଆ ଆର୍ ମୋର୍ ବୁଆ ତ ଗୁଟେ ନା ରେ ଭକୁଆ। ନାଇଁ ସେ। କେନ୍ତା କରି? ତୁଇ ସାନଲିଟା ଆରୁ। ଆଚ୍ଛା, ମୁଇଁ ସାନଲିଟା ହୋ, ତୁଇ ବଡ଼ଲିଟା ଏ। ମା ଶୁନି ଦୁଇଟା। ଆମ ବୁଆ କଇଁରା ତ ଗୁଟେ ନା ରେ ଭକୁଆ। ମେସି ମା କେ ମଶା ବାପ। ଚେରେ ପିଲା ପୁରା କାପ କାପ। ତୁଇ ଦାଦା ଭୁଇ କେ ଥାପ। କାନ ଗୁଆ ଖା। ନାଇଁ, ନାଇଁ, ତୁଇ ବୁଝା ନା। ତୁଇ ବୁଝା ନା ହୋ। ଡିଷ୍ଟର୍ବ କରସି ଆଡ଼େ ବୁଆ। ହଏ ଗୋ। ହଁ। ଆମ କଥା ବୁଝିବ ନାହିଁ? କଣ ବୁଝିବୁ କି? ଭାଇ। ଦାଦା। ତାହେଲେ ତମେ ମାନେ ଘରେ ବୁଝିବ। ଠିକ ଅଛି। ଦାଦା। ହଏ ଗୋ। ହଁ। मिले हो तुम हमको हो। बड़े नसीबों से। चुराया है मैंने किस्मत को लकीरों से। It is my control yourself, Junagarh Bhawanipatna is Digrapada, ଫସ ଫସ ଯମୁନା ବାହାଲ ଲସ୍। ଇଟା ଗୁଟେ କିଏ ଚାପିଛେ ମକେ? କିଏ ଚାପିଛେ କହ? କିଏ ଚାପିଛେ? ଏକ। ଏକ। ଏ ବାଗୋ। Oh no! हे प्रभु, हे जगन्नाथ, ये क्या हुआ? इसका पेट खुसल गया, मेरा लेंगटी भी खुसल गया। Oh no! ତଲକେ ଦେଖ ରେ ଭକୁଆ, ତୋର ପେଟ ଖୁସଲି ଗଲା ନା। ତଲକେ ଦେଖ। Oh no! ଗଲୁ ନା ଭକୁଡ଼। ଆଜ୍ଞା ମାନେ, ତମର ଗାଁକେ 12 ବଜେ ଆସଲା। ହେ ଖଲିଆ ବନ୍ଧକେ ଗାଧି ଗଲା। ଆର୍ ତାର ପେଟକେ କାଚଲା, ହୁଡ଼ାନେ ସୁଖେଇ ଦେଇଛେ। ଆମ ବୁଆ କରକରାଟାକେ ପିନ୍ଧିକରି ପଲେଇଛେ ଯେ। ଆର୍ ଧୁମା ଭଟା ଇଟା ହେଲା ମୋର୍ ମାମୁ। ଏ ବୁଆ। ଏ ବୁଆ। ଠିକ୍ ଅଛି, ତାହେଲେ ତୁ ଏମାନଙ୍କୁ ଭୁଲେଇ ବୁଝ। ତୁଇ ଚାପ୍ ଗା ବନେଇ କରି କେଁ ହଉଛୁ? କେ ଜାନ, ଡରୁଛେ ବଲ୍। ଦେଖ ନୁ, ଡୁମା ପରା ଦିଶୁ। ଏ ମାଙ୍କ କୁଚକି ଦେଲା। ଚାପ୍, ତୋର ବହେନକେ ଚାପ୍। ଭାଇ। ଦାଦା। ତାହେଲେ ତମକୁ ଭୁଲେଇ ବୁଝ। ହଁ। ଠିକ୍ ଅଛି। ହଏ ଗୋ। ହଁ। चांद मेरे बाहों में आ जाओ ना, मुझको तड़पा तड़पा के मत जाओ ना। मेरे दिल मेरे प्यार को मत ठुकराओ ना। ପାଗଲ କଲା ରେ ରସେଇ ଦେଲା ରେ। ପାଗଲ କଲା ରେ, ଫସେଇ ଦେଲା ରେ। ମତେ ତୋର ଗୋଲାପି, ହାୟ ତୋର ଗୋଲାପି, ହାୟ ତୋର ଗୋଲାପି ଚେହେରା। ଓଡ଼ି ବାପା! ଆଲୋ, ଏ ସଖୀ। ଏମାନଙ୍କୁ ଯାହା ହେଇଛି, ଭଲ ହେଇଛି। କଣ କହିଲ? ଭଲ ହେଇଛି? କିଛି ଭଲ ହେଇନି। ଆଜି ବାଜିବ। ନାଗାରା ବାଜିବ। ଗୁରୁ, ଶୀଘ୍ର ଆସନ୍ତୁ ଗୁରୁ, ଶୀଘ୍ର ଆସନ୍ତୁ। ଗୁରୁ! କଣ ହେଲା? ଗୁରୁ, ଏମାନଙ୍କୁ ଯେତେ ବୁଝାଇଲେ ବି ବୁଝୁନାହାନ୍ତି ଗୁରୁ। ହଁ ଗୁରୁ। ରାଜକୁମାରୀ ମଣିକର୍ଣ୍ଣିକାଟା ଏଇନେ ବି ଅବୁଝା ହେଇଗଲା। ହଁ ଗୁରୁ। ବାସ୍! ମୁଁ ବି ଦେଖିବି, ମୁଁ ବି ଦେଖିବି ରାଜକୁମାରୀ ମଣିକର୍ଣ୍ଣିକାଟା କେମିତି ବୁଝିବ। ହଁ ଗୁରୁ। ସେ କାଇଦାଟା ତ ଏନାକେ ସେନାଗୁଆ ସେନାପତିକୁ ବେଶ ଭଲ ଭାବରେ ଜଣା। ହଁ ଗୁରୁ। ତା ପୂର୍ବରୁ ଏଇ ଜଙ୍ଗଲର ଦୁଇ ପ୍ରାନ୍ତରେ ଦୁଇଟି ରାସ୍ତା ଅବତୀର୍ଣ୍ଣ। ଗୁରୁ। ତମେ ଦୁହେଁ ସେଇ ଜଙ୍ଗଲର ଦୁଇ ରାସ୍ତାରେ ଦୁହେଁ ଜଗି ରହ। ଗୁରୁ। ଯେପରିକି ବାହାରୁ ଭିତରକୁ କେହି ନ ଆସନ୍ତି। ତେବେ ଡେରି କାହିଁକି? ଯାଅ ବେ, ଯାଅ। ରାଜକୁମାରୀ ମଣିକର୍ଣ୍ଣିକା। ସେନାପତି। ଶେଷ ଥର ପାଇଁ ପଚାରୁଛି, ତମେ ମୋ ପ୍ରସ୍ତାବରେ ରାଜି କି ନାଇଁ? ନାଇଁ। ରାଜକୁମାରୀ, ତମେ ମଣିପୁର ରାଜ୍ୟର ରାଜକୁମାରୀ ଭାବି ଯୋଉ ଗର୍ବ ଅନୁଭବ କରୁଛ, ତମର ଏ ସୌନ୍ଦର୍ଯ୍ୟ ଚେହେରାକୁ ନେଇ ଯୋଉ ଅହଙ୍କାର ସୃଷ୍ଟି କରୁଛ, ତମ ସେ ଗର୍ବ ଅହଙ୍କାରକୁ ଯଦି ଏନାକେ ସେନାଗୁଆ ସେନାପତି ମାଟିରେ ମିଶେଇ ଦେବେ, ଧୂଳିସାତ କରିଦେଇଛି, ତାହେଲେ ମୋ ନାଁ ବି ନାଗେଶ୍ୱର ନାଗୁଆ ସେନାପତି ନୁହଁ। ସେନାପତି, ଆଉ ତମେ ଯୋଉ ଅବଳା ଦୁର୍ବଳା ଉପରେ ନିଜର ଶକ୍ତି ପ୍ରୟୋଗ କରି ନିଜକୁ ବଳିଆନ ବୋଲି ସାବ୍ୟସ୍ତ କରୁଛ, ତମର ସେଇ ବଳକୁ ନିଶ୍ଚୟ ସେଇ ଲକ୍ଷ୍ମୀ ନାରାୟଣ ନଷ୍ଟ କରିବେ। ନାଇଁ! ଏତେ ଦିନ ଧରି ଏ ନାଗେଶ୍ୱର ନାଗୁଆ ସେନାପତିଟା ଏ ମଣିପୁର ରାଜ୍ୟରେ ସେନାପତିତ୍ୱର କାର୍ଯ୍ୟନିର୍ବାହିତ କରି ଆସୁଥିଲା। ତମେ କଣ ତା ଶକ୍ତି ବିଷୟରେ କିଛି ବି ଜାଣିନ? ଏଣେ ମନେ ରଖ ରାଜକୁମାରୀ ମଣିକର୍ଣ୍ଣିକା। ସେନାପତି। ଏ ନାଗେଶ୍ୱର ନାଗୁଆ ସେନାପତିର ଖାଲି ତୁ ଏ ସୌନ୍ଦର୍ଯ୍ୟ ଚେହେରାଟା ଦେଖିଛୁ। ଏ ସୌନ୍ଦର୍ଯ୍ୟ ଚେହେରା ଭିତରେ ଲୁଚି ରହିଛି ଲୋ, ଲୁଚି ରହିଛି ଆଉ ଏକ କଦର୍ଯ୍ୟ ଚେହେରା। ଆଉ ଏକ କଦର୍ଯ୍ୟ ଚେହେରାଟା ଯେ ଥରେ ଦେଖିଦିଏ, ତାର ହେଇଯାଏ ସର୍ବନାଶ। ରାଜକୁମାରୀ ମଣିକର୍ଣ୍ଣିକା, ଯେତେବେଳେ ମୋର ଏ କଦର୍ଯ୍ୟ ଚେହେରା ଦେଖିବା ପାଇଁ ଏତେ ଇଚ୍ଛା ପ୍ରକାଶ କରିଛି, ମୁଁ ନିଶ୍ଚୟ ମୋ କଦର୍ଯ୍ୟ ଚେହେରାଟା ଦେଖାଇବି। ଆଉ ରାଜକୁମାରୀ ମଣିକର୍ଣ୍ଣିକାର ଏଇଠି ମୁଁ ଘଟାଇବି ସର୍ବନାଶ, ସର୍ବନାଶ। ଚାଲିଯାଅ, ଛାଡ଼ିଦିଅ ମୋତେ, ଚାଲିଯାଅ ଏଠୁ। ଚାଲିଯାଅ ସେନାପତି। ଛାଡ଼ି ତ ଦେବି ନିଶ୍ଚୟ। ଛାଡ଼ିଦେବା ପୂର୍ବରୁ ରାଜକୁମାରୀ ମଣିକର୍ଣ୍ଣିକା ସହିତ ମୁଁ ଲୁଚକାଳି ଖେଳ ଖେଳିବି। ସାପ ଆଉ ନେଉଳର ଖେଳ। ବାଘ ଆଉ ବଜାରୀର ଖେଳ। ଏଇ, ଡେରି କାହିଁକି? ଏଇଠି ଏଇନେ ହେଇଯାଉ ଆମ ଉଭୟଙ୍କର ଲୁଚକାଳି ଖେଳ। ଏରେ ବେଶ ମନେ ରଖିଥା, ତୋର ଏଇ ଦୁଇଟା ପରକୁ ମୁଁ ଆଗେ ଭାଙ୍ଗି ଦିଏ, ତାପରେ ଯାଇ ତୋର ସେଇ ଗର୍ବ ଅହଙ୍କାରଟା ଆପେ ଆପେ ଖସିଯିବ। ଆବେ ଆସ, ଆସ ରାଜକୁମାରୀ ମଣିକର୍ଣ୍ଣିକା। ଆବେ, ଆସ। ରହିଯା କହୁଛି ବେ, ନଚେତ୍ ତୋର ଗଣ୍ଡିର ମୁଣ୍ଡକୁ ସିଧା ଅଲଗା କରିଦେବି। ରହିଯା କହୁଛି, ରହିଯା କହୁଛି ବେ, ରହିଯା କହୁଛି। ଓଏ ଶଳା, ତୋଟା ପୁଣି କିଏ ବେ? ଶଳା ପଛ ପଟୁ ଆସେ ଗୋଟେ ଶକ୍ତ ଧକ୍କା ଦେଇଦେଲୁ। ଯେମିତି ପରିଚୟ ପରେ ମୁଁ ଉଚିତ ମନେ କଲି। ବସ, ବସ, ବସ। ଯଦି ଭଲ ଦଶା ଅଛି, ତାହେଲେ ଏ ଜାଗା ଛାଡ଼ି ଚାଲି ଯା। ହଁ, ହଁ, କଣ କହିଲୁ? ନଚେତ୍ କତଡ଼ା ଭୟଙ୍କର। ଆବେ ଶଳା ହରାମଜାଦା। ଶଳାର ଗାଲ ଚିପୁଡ଼ିଲେ ଦୁଧ ବାହାରିବ, ଦୁଧ। ଆଚ୍ଛା। ସେ ପୁଣି ଲାଗି ସେନାପତି ସହିତ ଟକ୍କର ଦେବା ପାଇଁ ଚାଲି ଆସିଛି। ଟକ୍କର। ଟକ୍କର ନୁହେଁ। ମୁଁ ତତେ ଚେତାବନୀ କରି କହିଦଉଛି, ଏ ଜାଗା ଛାଡ଼ି ଚାଲି ଯା, ନଚେତ୍ କଥାଟା ଗୁରୁତରରୁ ଆହୁରି ଗୁରୁତର ମଧ୍ୟ ହେଇଯାଇପାରେ। ଏନାକେ ସେନାପତି ଗୋଟାଏ ଅଜଗର ସାପ। ଆଉ ଅଜଗର ସାପର ବିଷାକ୍ତଟା ତୋ ଶରୀର ଭିତରେ ପ୍ରବାହିତ ହେଇଯାଏ। ପ୍ରବାହିତ ହେଇଯାଏ। ତାହେଲେ ତ ଛଟପଟ ଛଟପଟ ହେଇ ମରିଯିବ। ମରିବ, ସମସ୍ତେ ମରିବ, କାହାରିକୁ ଛାଡ଼ିବେନି। ଗୋଟି ଗୋଟି କରି ନିଶ୍ଚୟ ମାରିବେ। ଯଦି ଭଲ ଦଶା ଅଛି, ତାହେଲେ ଏ ଜାଗା ଛାଡ଼ି ଚାଲି ଯା। ଏଠୁ ମନେ ରଖ, ଏନାକେ ସେନାପତିର ଚକ୍ରବ୍ୟୁହ ଭିତରେ ପଶି ଯାଇଛୁ ମାନେ ପଶିଲୁ ସତ, ହେଲେ ତୋ ଯିବା ବାଟଟା ତୁ ପାଇବୁନି ବେ ମେଞ୍ଚେଡ଼ା ଟୋକା। କାହିଁକି ନା ସେନାପତିର ଏମିତି ଚକ୍ରବ୍ୟୁହ ରଚନା କରିଛି ଯେ ତା ଚକ୍ରବ୍ୟୁହକୁ ଯେ ଥରେ ଆସେ, ସେ ଫେରିବା ବାଟ ପାଇବନି। ମରିବ, ସମସ୍ତେ ମରିବ। ଆଉ ସମସ୍ତଙ୍କ ଅବସ୍ଥା ଠିକ୍ ଏଇଆ ହେବ ବେ। ସମସ୍ତଙ୍କ ଅବସ୍ଥା ଠିକ୍ ଏଇଆ ହେବ। କାହାରିକୁ ଛାଡ଼ିବିନି, ମରିବ ସମସ୍ତେ ଗୋଟି ଗୋଟି ହେଇ। କାଇଁ ରେ, ତୁ କୋଉଠି ଆସିଛୁ? ଦି ଜଣଙ୍କ ମଝିରେ ଏମିତି ଷଣ୍ଢ ଭଳି ବସି ଆସିଛୁ। କଣ ହେଲା? କଣ ହେଇଛି କିରେ? କଣ ହେଇଛି? ଆରେ ପଚାରୁଛି, କଣ ହେଇଛି? ଏଇଟା ପୁଣି କଣ? କାଁ କାଜେ ମାରିଦେଲୁ କହ? କାଁ କାଜେ ମାରିଦେଲୁ? ରାସ୍ତା କାହିଁ ଅବରୋଧ କରିଥିଲ? ତମ ରାସ୍ତା କି? ନାଇଁ, ତୋ ବୋପାର ହେଇଥିବ। ନା ହଟାରୁ। ମାରିଦେଲୁ ଯେ ଉଠବା ନି କି କେନି ଆରୁ? ବଞ୍ଚିଛି ନା ମରିଛି? ଯଦି ବଞ୍ଚିଛି, ତାହେଲେ ସାଥି ନେଇ ଯିବୁ। ଆଉ ଯଦି ସତରେ ମରିଯାଇଛି, ବାଟରେ ନଦୀ ପଡ଼ିବ, ନଦୀରେ ପୋତି ଦେଇକି ଚାଲିଯିବୁ। ଓକେ। ତା ଅବସ୍ଥା ଭଲ ଅଛି। ଓକେ। Okay, okay, okay. ଏ, ତା ଅବସ୍ଥା ଭଲ, ଭଲ କଟୁନୁ। ଫୋପାଡ଼ିଛୁ କାହିଁ ରେ? ମରିଛୁ। ଦେଖରି ଗାନି କର, ମାରିଦେବି, ଦାନ୍ତ ଦୁତା ଖୁସରି ଯିବ। ମୁଗରି କୋନେ ମୁଇଁ ବୟା ପିଲା। ମୁଇକେ ମାରିଦେଲା ଆରୁ। ଏ ମା ଗୋ। କଣ ହେଇଛି କିରେ? ବଞ୍ଚିଛି ନା ମରିଯାଇଛି ଦେଖୁନୁ। ଯଦି ଚେତାଶୂନ୍ୟ ଅଛି, ତାହେଲେ ମୁହଁରେ ପାଣି ଛିଞ୍ଚି ଉଠୁନୁ, ଦେଖିବା ତାର ଅବସ୍ଥା କଣ ହେଇଛି। କେନ୍ତା କରି ମାରିଦେଲ ଯେ ମୁଣି ଲେଟି ଯାଇଛେ। ସତରେ ମରିଯାଇଛି। ଦେଖ, ଭଲ କରି ଦେଖ। ତା ମୁହଁରେ ପାଣି ଛିଞ୍ଚି ଉଠା, ଦେଖିବା ତା ଅବସ୍ଥା କଣ ହେଇଛି। ଏ ମା ଗୋ, ଏ ବୁଆ ଗୋ, ଏ ବଡ଼ ମା। ଲା ଲା ଲା। ଦେଖାନୁ ବୁଟି ହସୁଛେ, ମୁଇଁ ଜାନୁଛେଁ। କେନେ ତୁଇ ହସୁଛୁ କିନି? ଇଏ ଲାଜକୁଲି ଲତା ଦେଖାନୁ, ଇଏ ବାରେ। ତାର ଅବସ୍ଥା ଭଲ ନାଇଁ, ତାର ଚେତାଶୂନ୍ୟ ଅଛି। ଉଠନୁ, ତା ସହିତ ଚାଚଲ କରୁଛୁ କାଇଁ? ଉଠବୁ କି କେନ୍ତା? ଦେଖ ରିଆନି କଥା, ମାରି ପକାବି ମୁଇଁ। ନାଇଁ ଉଠୁ ତ? ନାଇଁ, ନାଇଁ, ନାଇଁ ଉଠୁ ତ, ଫୁଟି যাব ଦେଖ। ଠିକ ଅଛି। ଆଥୁ। ୟା। ଏଇ! ମକେ କିଏ ଖେସରାଲା ରେ? ଦେଖିପାରୁନୁ କିରେ? ଦେଖିପାରୁନୁ? ତୋ ସମ୍ମୁଖରେ କିଏ ଛିଡ଼ା ହେଇଛି? ତୁ କିଏ ରେ? ହଁ? ଇ ଲୋକେ କ୍ୟା କରୁଛୁ ହୋ? ତାର ମାନେ ତୋର ମତେ ଏ ପ୍ରଶ୍ନ କି ମୁଁ କିଏ? ତା ଜାଣିବାକୁ ଚାହୁଁ, ତା ନିଶ୍ଚୟ ପରିଚୟ ଦେବି। ତା ଶୁଣ, ମୁଁ ହଉଛି ରାଜକୁମାର ବିଜୟ। ରାଜକୁମାର ବିଜୟ। ହଁ, ତୁ ଠିକ ଶୁଣିଛୁ, ମୁଁ ହଉଛି ରାଜକୁମାର ବିଜୟ। ଏଇ ରାସ୍ତା ଦେଖି ମୁଁ ଏ ଜଙ୍ଗଲ ମଧ୍ୟେ ଗତି କରୁଥିଲି। କର୍ଣ୍ଣଦ୍ୱାରେ ଜଣେ ରମଣୀୟ କଣ୍ଠସ୍ୱର ଶୁଭିଲା। ବୀଣା ଚିତ୍କାର କରୁଛି, କିଏ କହୁଛି ମତେ ରକ୍ଷା କର, ରକ୍ଷା କର ବୋଲି। ଦେଖିବାକୁ ପାଇଲି ତୁମେ ସମସ୍ତେ ଏଠି ତାକୁ ବଳପୂର୍ବକ ବଳାତ୍କାର କରୁଛ। ସହି ନ ପାରିକି ତତେ ଗୋଇଠା ମାରିଛି, ସହି ନ ପାରିକି ୟାକୁ ଗୋଇଠାଟେ ମାରିଛି। କଣ କରିବ? ମୋର ପରିଚୟ ଜାଣିଲେ ତୁମେ ସମସ୍ତେ ମୋର କଣ କରିବ? କଣ କରିବ କୁହ? ଏଇ! ପିଲାକେ ଘେସରେଇ ଦେବି। ରହିଯା। ରହିଯା ବେ କାଲୁ, ରହିଯା। ଆଉ ସେ ଶଳା ମେଛଡ଼ା ଟୋକାଟାକୁ ତ ମନ ଭରି କହିବା ପାଇଁ ସୁଯୋଗଟା ଦେଇଦେଲେ କାଲୁ, ମନ ଭରି ସୁଯୋଗଟା ଦେଇଦେ। ଶୁଣ, ମୁଁ ତତେ ଭଲ ଭଲ କହୁଛି, ଏ ଜାଗା ଛାଡ଼ି ଚାଲି ଯା, ନଚେତ୍ ଉଠା ଅସ୍ତ୍ର, ଉଠା ଅସ୍ତ୍ର, ଦେଖିବା ତୋର ଶକ୍ତିଟା କେତେ। ଶେଷ ଥର ପାଇଁ ପଚାରୁଛି। କଣ ପଚାରୁଛୁ? ଯୋଉ ପଥ ଦେଇ ଆସିଛୁ, ଯୋଉ ପଥ ଦେଇ ଆସିଛୁ, ସେଇ ପଥ ଦେଇ ଚାଲି ଯା। ଯଦି ନ ଯାଏ? ଆଉ ତା ନହେଲେ, ତା ନହେଲେ? ତୁ ମୋ ହାତରେ ହିଁ ମରିଯିବୁ। ସାମାନ୍ୟ ଗୋଟାଏ ମେଛଡ଼ା ଟୋକା। ପୁଣି ନାଗେ ସେନାକୁ ସେନାପତି ସହିତ ଟକ୍କର ଦେବା ପାଇଁ ଚାଲି ଆସିଛି। ଟକ୍କର। ଲେଗା! ତେରା ପାର ଖେଦି ଦେ। ଯମୁନା ବାହାଲ ପାର କରିଦେ ପୁଅକେ। ଔଚାର ୟା, ୟା କରି ଔଛେ। କିନ୍ ଗାଁର ପଚରା ତ ଲେଗା। ଟୋକ ଟୋକ ପଲଉଛେ ଭକୁଆ। ଏ ଦାଦା, ଗଲା ନା ରେ ଭକୁଆ। ଏକ ଫୁଟି ଯିବା ଗଲା ନା। ଆଉ ତୁଇ ପଲେଇ ଯା। ଇଏ ବୁଆ ତୋର ବୁଆ ୟା ୟା କରୁଛେ। କଣ ଭାବୁଛୁ ରେ? ମୁଁ ପୁଣି ଗୋଟିଏ ସ୍ତ୍ରୀକୁ ଏ ବିପଦ ସମୟରେ ଛାଡ଼ିଦେଇ ଏମିତି ଯିବି? ପାଗଳ ଭାବୁଛୁ ମତେ? ଇଟା କାଁ କଲୁ? ଇଟା କାଁ କଲୁ ହୋ? ମୋର୍ ମେଛାକେ ସିରସିରା କରି ଖେଇଦେଲା ଯେ। ମାଡ଼ ଖାଇବାକୁ ତତେ ଭଲ ଲାଗୁଛି? ଆଚ୍ଛା, କଣ କହୁଥିଲୁ? ମୁଁ ଯଦି ନ ଯାଏ, ତାହେଲେ ତୁମେ କଣ କରିବ ଯେ? ତାହେଲେ? ତାହେଲେ? ତାହେଲେ ତ ମୋରି ହାତରେ ହିଁ ମରିବ। ତୁ ପୁଣି ମତେ ମାରିବ? ଆଉ ରାଜକୁମାରୀ ମଣିକର୍ଣ୍ଣିକାକୁ। ମଣିକର୍ଣ୍ଣିକାକୁ? ମୋ ଲକ୍ଷ୍ୟସ୍ଥଳକୁ ନେଇ ଚାଲିଯିବି ବେ। ମୋ ଲକ୍ଷ୍ୟସ୍ଥଳକୁ ନେଇ ଚାଲିଯିବି। ତୁ ଏ ଦୂର ନାଲି ଚୋର ଚାହୁଁଅଛୁ କାହିଁରେ? କରିବା ଦେଖ। ଏ ଗୀତ, ଏ କେଡ଼ା ଗୀତ, କେଡ଼ା ଗୀତ ଗା, କେଡ଼ା ଗୀତ ଗା ଭାଟ, କେଡ଼ା ଗୀତ ରେ ଫୁଟି, ଜଲଦି ଗୀତ, ଗୀତ ଗା, ଗୀତ ଗା ଶୁନା, ଜଲଦି ଗୀତ ଗା। ଗେଡ଼ା ଘିଚ ଭାଟ ଶଳା ବୋଲସି ଭକୁଆ। ମୋକେ କ୍ୟା ବୋଲସୁ? ବାସ୍! ଓଏ, ତୁ ତ ଏଇନେ ବାସ୍ ବଢ଼ି ବଢ଼ି କଥା କହି ଯାଉଥିଲୁ। ବୁଝିପାରିଲି ବୋଧେ। ଏଇନେ କଣ ଚୁପ୍ ହେଇଗଲୁ ବେ, ହଁ? ତାହେଲେ କହିବି? ହଁ, ହଁ। ନିଶ୍ଚୟ କହିବି। ବାସ୍। ତାହେଲେ ଶୁଣ, ମୁଁ କଣ କହୁଛି। କଣ କହିବ? ତାହେଲେ ଶୁଣ। କିଏ ତୋର ନାରୀ ଚୋର ଚାହୁଅଛୁ କାହିଁରେ? ନାଇଁ। ଲେଗା, ଲେଗା, ମୁଇଁ ଅଛେ। ଏ ପିୟୁଷ ବାବୁ, କିନ୍ ଅଛୁ ରେ ଧେଇଆ, ଆର୍ ଗୁଟେ ଠେଙ୍ଗରି ପେଟିଆନ, ତୋର ମୁଡ଼େ ଜୁବି ଦେବି ଏବେ। ତୋର ଗୁଆର କନିଆ ଏ ନା? ନା, ନାଇଁ, ତୋର ଗୁଆର କନିଆ ଏ ନା? କିଏ ନା ଶୁଣା ନି ତ ନା। ଏ, ଭଣି ମେ ଦେଖ, ମନ ଭୟ କିତ ନାହିଁ ରେ, କିଏ ତୁ ରେ ନାରୀ ଚୋର ଚାହୁଅଛୁ କାହିଁ ରେ? ଆର୍ ଶୁଣ, ଧ୍ୟାନ ଦେଖି ଶୁଣ, ମୁଁ କଣ କହୁଛି, ସବୁ ମନ ଧ୍ୟାନ ଦେଖି ଶୁଣ। କିଏ ସେ ନାରୀ ରମଣୀ, କା ସ୍ତ୍ରୀ କର ତୁଳନୀ? ଇଟା ହଉଛନ୍ ଆମ୍ ବୋଉ, ହେଟା ହଉଛନ୍ ଆମ୍ ଦଦା ନେ ଗୋ। ପାଗଲ ହେଇଯାଇଛୁ ନା ବାୟା ହେଇଯାଇଛୁ? ଦେଖାଯାଉଛି କେମିତି ପୁଣି ବୋଉ ବୋଉ ଶବ୍ଦ କରୁଛୁ। ପାଗଲ ନା ବାୟା ରେ? ହଁ, ମୁଁ ତ କିଛି ବୁଝିପାରୁନି ସତରେ। ପାଗଲ କଣ? ବୋଉ ଗୋ! ତାହେଲେ ଇଏ, ତା ଠିକ ଅଛି, ନିଶ୍ଚୟ କହିବି। ତା ଶୁଣ, କିଏ ସେ ନାରୀ ରମଣୀ, କା ସ୍ତ୍ରୀ କର ତୁଳନୀ? କଣ ରେ? କଣ ହେଲା? କଣ ହେଲା? ବୟା ହେଲୁ ନା କେ ବରୁଛେ? ତୁଇ ବୟା କେ ମୁଇଁ ବାଜେ, ମୁଇଁ ବି ଏକ୍ଚୁଆଲି ନି ଜାନେ। ଆଦାନା ତା ପାତଲ ଘଣ୍ଟା। ଏ, ତା କ୍ରନ୍ଦନ ରୋଲେ କମ୍ପୁଅଛି ବନ ଭୂଇଁରେ, କିଏ ତୁ ରେ ନାରୀ ଚୋର ଚାହୁଅଛୁ କାହିଁରେ? ବାସ୍। ଆବେ ନାଂଚ ଶୈତାନ, ଆଜି ଏଇଠି ହେବ ତୋର ଶେଷ ସମାଧି। ମୃତ୍ୟୁ, ମୃତ୍ୟୁ ତତେ କଲାଣି ଆହ୍ୱାନ। ନିଶ୍ଚୟ, ନିଶ୍ଚୟ ପଠେଇବି ତତେ ଯମର ଭୁବନ। ଆରେ ବଡ଼ ଲୋକ। ତା ଡରି କାହିଁକି? ଆଜି, ଆଜି ସେ ସେନାପତି ତୋତେ ଜୀବନରୁ ଶେଷ କରିଦେବ। ତାହେଲେ ଡରି କାହିଁକି? ହେଇଯାଉ ଟିକେ ଶକ୍ତିର ପରୀକ୍ଷା। କୋଉ ଶଳା ବେ? କୋଉ ଶଳା ମୋ ପଛ ପଟରେ ମାରିକି ଧରି ଚାଲିଛ? ଯଦି ଦମ ଅଛି, ତା ସମ୍ମୁଖ ଇଏ ଅଛି, ତମେ ସେ ଦି ଜଣ ଗଲେ କୁଆଡ଼େ? ଏ! ବୀର, ସେ ଏପଟେ ଅଛି। କଣ ରେ? ପଛରେ ମାରିକି ଦୌଡ଼ି ଚାଲି ଯାଉଛୁ? ଯଦି ଦମ ଅଛି, ତାହେଲେ ସମ୍ମୁଖକୁ ଆ, ଦେଖିବା ତୋର ଶକ୍ତି କେତେ। କେବେ? କୋଉଠି ସେ? ଏ, ତୁ କୋଉଠି ଥିଲୁ ରେ? ଆଁ? ତୁ କୋଉଠି ଥିଲୁ? ହେ ଖୁଟାରେ ତ ଲଟକି ଥିଲି। କାଇଁ ମୁଁ ତତେ ଦେଖିପାରିଲି ଯେ? କଣାଟା ହେଇଥିବୁ। ଏ, କଣ କହୁଛୁ? ଆଚ୍ଛା, ତୁ ମତେ ମାରିବା ପାଇଁ ଲାଠି ନେଇକି ଆସିଥିଲୁ ନା? ଲାଠି ନାଇଁ ସେ। ସତରେ? ଗେଡ଼ା। ତାହେଲେ ତୋର ତ ଭାରି ସାହସ ଅଛି। ହଁ। ତାହେଲେ ଉଠ ଆସ, ଉଠ ଆସ, ଦେଖିବା ତୋର ଶକ୍ତି। ଏ! ନାଇଁ ଯେ। କ୍ୟା କରବୁ କି? ଆଚ୍ଛା। ତାମାନେ ତୁ ଆସିବୁନି? ନାଇଁ। ତାହେଲେ ତୋ ଭାଇକୁ ପଠା, ସେ ଆସିବ। ହଁ? ସେ କଳାଧରକୁ ପଠା, ସେ ଆସିବ। ଆଉ କହୁଛି ରେ, ମାରିକି ଧରି ଚାଲି ଯାଉଛୁ। ଆଏ ପାଗଳ। କଣ ଅଛି କିରେ? କାହିଁକି ଆସିବୁନି? ପଛରେ ମାରି ଧରି ଚାଲି ଯାଉଛୁ। ଆଗ ଚେକ୍। ଆଗ ଚେକ୍। ଆଗ ଯା। କଣ ହେଲା? ତମେ ତୁ ଆସିବୁନି? ତା ଠିକ ଅଛି, ମୁଁ ତତେ ଆହ୍ୱାନ କରୁଛି, ଯୁବରାଜ ବି ତତେ ସାଦର ନିମନ୍ତ୍ରଣ କରୁଛି। ରଣରଙ୍ଗେ ହୁଅ ଅବତୀର୍ଣ୍ଣ, ଦେଖିବା ତୋର ଶକ୍ତିଟା କେତେ। ଭୁଲ କହିଲେ। ଭୁଲ କହିଲେ। ସମ୍ପୂର୍ଣ୍ଣ ଭାବରେ ତ ଭୁଲ କହିଲେ। ତାହେଲେ କୋଉଟା ଭଲ? ଆବେ ଶଳା! ଗୋଟାଏ ମେଛଡ଼ା ଟୋକା ସହିତ ଇନକେଶ ନଗୁଆ ସେନାପତି ଲଢ଼େଇ କରିବ ନାହିଁ। ତାହେଲେ କଥା ଜାଗା ଚାଲିଯିବ। ତୋ ସହିତ ଲଢ଼େଇ କରିବ। ଲଢ଼େଇ କରିବ। ମୋର ଏଇ ଦୁଇ କାଲୁ ସାଲୁ। ଆଚ୍ଛା, ତ ତୁ କର। ଆବେ କାଲୁ ସାଲୁ! ଗୁରୁ! କାଲୁ! ହଁ ଗୁରୁ। ମୋ ପାଖକୁ ଆସିଲୁ। ଯାଉଛୁ ଗୁରୁ। ଆଜ୍ଞା କହୁଛି। ଆରେ ଦାଦା। ସାଲୁ। ଆରେ ଦାଦା। ଏ କାଲୁଟା ସିନା ଭଲ କଲା, ତ ଜମାରୁ ଭଲ କରିପାରିବନି। ନାଇଁ ଗୁରୁ। ଆବେ ସେ ବିଶ୍ୱାସଟା ତ ତୋ ଉପରେ ମୋର ଯଥେଷ୍ଟ ଅଛି। ହଁ ଗୁରୁ। ଆରେ ଆ, ଆ କହୁଛି। ଆ, ଆ। ହାରାମଜାଦା! ତତେ କହିଥିଲି ନା ରାଜକୁମାରୀ ମଣିକର୍ଣ୍ଣିକାକୁ ବୁଝେଇବା ପାଇଁ? ହେଲେ ତୁ ଶଳା ବୁଝେଇବା ବଦଳରେ ସେଇଠି ଯାଇ ମସ୍ତି କରୁଥିଲୁ। ଭଲ ମସ୍ତି। ନାଇଁ ଗୁରୁ। ଏ ଶଳା ମେଛଡ଼ା ଟୋକାଟା ଫଡ଼ ଫଡ଼ ହେଇ ବେଶୀ ଉପରକୁ ଉଡ଼ିବା ପାଇଁ ଚେଷ୍ଟା କରୁଛି। ଗୁରୁ। ଉଡ଼ିବ ସତ। ଗୁରୁ। ତଳକୁ ଓହ୍ଲେଇବା ଦାୟିତ୍ୱଟା ହଉଛି ତମର। ଗୁରୁ। ଆଉ ସେ ଯେମିତି ତଳକୁ ଓହ୍ଲେଇଲା, ୟାର ଗଣ୍ଡିମୁଣ୍ଡି ଅଲଗା କରି ୟାର ଛିନ୍ନ ମସ୍ତକ ଆଣି ଭେଟି ଦବ। ଏଇ ତୁମରି ହସ୍ତରେ। ବାସ୍, ମୁଁ ଯାଇ ବାହାରେ ଅପେକ୍ଷା କରୁଛି। ଯେମିତି ହେଉ ନା କାହିଁକି, ଏ ମେଛଡ଼ା ଟୋକାର ଛିନ୍ନ ମସ୍ତକ ମୋ ପାଇଁ ଏକାନ୍ତ ଆବଶ୍ୟକ। ଆସୁଛି ବେ। ଆସୁଛି। ଆସୁଛି ଲୋ ଯୁବରାଜ ବିଜୟ। ଆସୁଛି। ତୋ ଅପେକ୍ଷାର ଫଳ ତୁ ନିଶ୍ଚୟ ପାଇବୁ। ତାପରେ ସେଠି ଏଠି। ଆରେ, ଯାଉଛୁ କୁଆଡ଼େ? ଗୁରୁଙ୍କ ଆଦେଶ। ଚାଲ, ଖାଲି ହାତରେ ଚାଲିଯିବ। ଏଇ ଆସ, ଏଇଟା ନିଜର କଥା ବୁଝ। ଆସ। କଣ କିରେ? କଣ କିରେ? ତୁ କଣ ନାଚ ପ୍ରତିଯୋଗିତା ଆସିଛୁ? ଏମିତି ଅଙ୍କେ ବଙ୍କେ ଯାଉଛୁ, କେତେବେଳେ ନାଚି ଯାଉଛୁ ଯେ? ତୁ ପରା ଯୁଦ୍ଧ କ୍ଷେତ୍ରକୁ ଆସିଛୁ, ତାହେଲେ ଡେରି କାହିଁକି? ଉଠ ଆସ, ଉଠ ଆସ, ହେଇଯାଉ ଟିକେ ଶକ୍ତିର ପରୀକ୍ଷା। ପୁଷ୍ପରାଜ! ପୁଷ୍ପରାଜ, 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 ପୁଷ୍ପରାଜ। କୋଉ ରାଜ କହିଲୁ? ପୁଷ୍ପରାଜ। କଣ କରିବି ତାହେଲେ? कभी पड़ेगा नहीं। ପାଗଳ କଣ ବେ? କଣ? ପଡ଼ିଲେ ବି ଗନ୍ଧେଗା ନି। କଣ କିରେ? ସ୍ୱର ପରିବର୍ତ୍ତନ କହୁଛୁ? ସ୍ୱର ପରିବର୍ତ୍ତନ କଲେ ମୁଁ କଣ ତୋତେ ଛାଡ଼ିଦେବି ଭାବୁଛୁ? ଏ, ଉଠା ଅସ୍ତ୍ର, ଉଠା ଅସ୍ତ୍ର, ଦେଖିବା ତୋର ଶକ୍ତିଟା କେତେ? ମୁଇଁ ତ ନାଇଁ ପାରେ ଆରୁ। କଣ ହେଲା? ମୁଇଁ ତ ନାଇଁ ପାରେ ବୁଆ। ତୋ ଆଗରେ ଛିଡ଼ା ହେଇଛୁ କାହିଁକି? ଆମ ଭାଇ ସୁନା। ତୋ ଭାଇ କାହିଁ ରେ? ପଛଆଡ଼େ। ପଛପଟେ? ପଛଆଡ଼େ। ପଛଆଡ଼େ। ତୋ ଭାଇ ତ ପଛପଟେ ଦେଖାଯାଉନି। ହେଇ! ଗଲୁ ନା ଭୋକଡ଼? ପଛଆଡ଼େ ଦେଖ ବେଲେ ଆଗାଡ଼େ ପୁଏଲ ଡୁଙ୍ଗୁ ପରା ଡୁଙ୍ଗୁଛେ, ହାଁ? ତାହେଲେ ଠିକ ଅଛି, ଦେଖିବା, ଯୁଦ୍ଧ ପାଇଁ ହେଇଯାଅ ପ୍ରସ୍ତୁତ। ବେଶ, ଉଠା, ଉଠା। ଦେଖିବା ତାହେଲେ ତୋର ଶକ୍ତି। କଣ ହେଲା? ହାତରେ ଅସ୍ତ୍ର ନାହିଁ। ମରିବୁ ରେ। କଣ ହେଲା? କେଁ ତୁ ତ? ପ୍ରସ୍ତୁତ। ତୋର ବୁଆ ତୁ ତ। ପ୍ରସ୍ତୁତ ରେ ବେଡ଼ା। +2। +3। ହଁ, ପ୍ରସ୍ତୁତ ଜାନଲେ ନା। ହଁ, ଗୁଜ ଘାସରା ବି ନା, ତୋର ଚୁଟିକେ ବି ଛେଦି ଦେବି ଦେଖ। ଏ, ଦେଖିକି ଚାଲିବ। ଏ! ତାହେଲେ ମରିବ। ତାହେଲେ ଠିକ ଅଛି। ନିଶ୍ଚୟ। ଦେଖିବ। ଉଠା ଅସ୍ତ୍ର। ଉଠେଇଛେ। ସମ୍ଭାଳିକି ଆସିବ। ଏଇ। ଆମେ ବନ୍ଧାମୁ ବୁଆ ଆମ ଭାଇକେ। ଆମେ ବନ୍ଧେଇ ହେମୁ ବୁଆ। ତୁମ ଭାଇ? ହଁ ଦାଦା। ଏ ଖାଇବା ତ ନେଇ ସେ ବେଲେ ବି ଖଉଥିସି ନା। Oh no! Oh no! ଏ, ଏ ପୁଣି କୋଉ ପ୍ରକାର ବନ୍ଧନ ରେ? ମୁଁ ତ ଜୀବନ କେବେ। Oh no! Oh no! ଦାଦା, ଦାଦା। ଆଉ କିଛି ବାକି ଅଛି କି? ଆଉ କିଛି ବାକି ଅଛି କି ରେ ପଚାରୁଛି? ଦାଦା। ଏ। ତୁମ ଭାଇ। ହଁ ଦାଦା। ଜୁହାର କର। ଭଲ ଆଶୀର୍ବାଦ ଗୁଟା ଦେବୁ। ଆର୍ ଥରେ ମେଛା ଖରଖରା କରେ ଆକରବା। ମାଗ, ମାଗ, କାହିଁକି ନା ଯୁଦ୍ଧ କ୍ଷେତ୍ରକୁ ଆସିଛୁ, ଆଉ ମରିବାଟା ସୁନିଶ୍ଚିତ। ତୁମେ ତତେ ଆଜି ହେଉଛି ତୋ ଭାଇର ଶେଷ ଦିନ। ଭଲ କି ଦେ, ଆଶୀର୍ବାଦ ଦେ। ହେ ପ୍ରଭୁ ଜଗନ୍ନାଥ, ମୋ ଭାଇକୁ ଜିତେ ଦେବ, ଯେତେ କଷ୍ଟ ଗୁଣ ଠେସି ଦଉ ଜାନବେ ଯିବୁ, ଆମ ବୁଆର କେ କାଁ ଯିବା, ଜୟ କଳାହାଣ୍ଡି, ମୁଇଁ ମାଲି ପିଲା, ଜୟ ହିନ୍ଦ। ଦାଦା ଜୁହାର। ଭଲରେ ଥା। ଏ ଆମ ଦାଦା କେନେ ଗଲା ବୁଆ? ଦେଖୁନୁ, ଶଳା କେମିତି ଭୂଇଁରେ ପଡ଼ିକି ହନ୍ତସନ୍ତ ଅଛି। ତା ଅବସ୍ଥା ଦେଖୁନୁ, ଦେଖ, ଦେଖ, ଦେଖ। ଦାଦା, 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 ମୋର୍ ସୁନା ଦାଦା ଲେ ପୁତୁଲୁ ପୁତା। ନମସ୍କାର ଭାଟୋ। ମୁଇଁ ତୋର୍ ଭାଇ ଏ। ନମସ୍କାର ଭାଟୋ। କଣ କିରେ? ଏକାଥରକେ ମୁଣ୍ଡ ଖରାପ ହେଇଗଲା। କଣ କହି ଯାଉଛୁ ତୁ? ଏ ଦାଦା, ମୁଇଁ ତୋର୍ କାଲୁ ଭାଇ ଏ। ଆମ ନାନୀ ମାନକେ ଆନିଛ? ତୋର୍ ବୁଆକେ ଆନିଛେଁ, ତୋର୍ ଭାଞ୍ଜି ମାନକେ ଆନିଛେଁ। ଦେଖ ତ ଡୁବଡୁବା କରି ଦେଖୁଛନ୍ ଯେ ଦେ। ଏ ଆମ ଭାଟୋ ଯେ କୁକୁର ମାଂସ ଖାଇବ, କୁକୁର ମାଂସ। ତୋର୍ ବୁଆ କୁକୁର ମାଂସ, କୁକୁରା ମାଂସ ରେ ପୋ। ନମସ୍କାର ଭାଟୋ। ଦେଖ, ମୋକେ ରିଗା ନି କର। ମୁଇଁ ରିଗା ହେଲେ ବୟା ପିଲା। କାଁ କରୁଛୁ ରେ ବୁଟି? ଏବେ ସରପେଲୁ କେତେ ତେଲ ଖୁଟି। ବୁଆ, ଜୀବନ ନି ଯିବା ବାପା। ଏ, ତାହେଲେ ଠିକ ଅଛି, ଦେଖିବା କାର କେତେ ଶକ୍ତି ଅଛି। ହଁ। ସେପଟ ନୁହେଁ ରେ, ସମ୍ମୁଖରେ ସେ। ଉଠା ଅସ୍ତ୍ର। ଗୁରୁ, ତୋର୍ ବୁଆ ନି ଡରବୁ ରେ, ତୋରା ନେ ଅଛେ ଆରେ ଭକୁଆ। ଟିକେ ହେଇଯାଉ। ଏ ବୁଆ, ଏ ବୁଆ, ଏ ବୁଆ, ଦମ୍ ଧର୍ ବୁଆ। ମକେ ଛାଡ଼ି ଦେ ନା ବୁଆ। ହଏ, ଆଁଖ୍ ଫୁଟି ଯିବା। 3 ମାସ ହେଲା ଘରକେ ନି ଯିବାର ଭକୁଆ। କାଁ କାଜେ ଛାଡ଼ି ଦେବି? ଏ ବୁଆ ଗୋ, ମୁଡ଼େ ଠେସି ଦେବୁ କେଁ? ମକେ ଛାଡ଼ି ଦେ ନା ବୁଆ। ହଏ। ନାଇଁ ବୁଆ। ଏ 25 ତାରିଖ ମୋର୍ ବିହା ଅଛେ ଆଡ଼େ ବୁଆ। ଆଁଖ୍ ଫୁଟି ଯିବା। ଆମ ସମ୍ରାଟ ମାମୁ ତ 28 ପଟ ମେଲଚା ଆନବି ବୋଲଛେ। ଆଁଖ୍ ଫୁଟି ଯିବା ସେ। ଉପରକେ ଡୁମାବି ଆର୍ ବିହା ହେବି ତାଲକେ। ଛାଡ଼ି ଦେ ନା ବୁଆ। ଏ ବୁଆ ଗୋ, ଛିର୍ ଛିଡ଼ି ଗଲା ନା ବୁଆ ଗୋ। ଆରେ ଏ ମା ଗୋ। ହାୟ, ଆଁଖ୍ ଫୁଟି ଯିବା ଲାଗିଗଲା। ଏ ବୁଆ ଗୋ, ମା ହାସେ ଲାଗିଗଲା। ଏବେ ମାର୍ ଲାଗୁଥିଲେ କେନେ ଗଲେ? ବୁଟି ଭାଇ, ଏ ବୁଟି ଭାଇ। ତୁ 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 ତାରା। ହଇଆ ରେ ଭଞ୍ଜା ଟୁରା। ନେଖେ ରେ ପଡ଼ବା ଗେଡ଼ା। ଆଲୁ ଚପ୍ ବିରି ବରା। କେନେ ଗଲୁ ଭାଇ, ମତେ ଛାଡ଼ି ରେ। ତୋର୍ ବିନା କାନ୍ଦୁଛେଁ, କହ ତଲେ ରେ। ତୋର୍ ବିନା ମୁଇଁ ଏକେଲା। ତୁ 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 ତାରା। ହଇଆ ରେ ଭଞ୍ଜା ଟୁରା। ତୁ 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 ତାରା। ହଇଆ ରେ ଭଞ୍ଜା ଟୁରା। କଣ କିରେ? ସିଧାସଳଖ ଦୌଡ଼ିକି ଗଛ ପାଖକୁ ଚଢ଼ିଗଲେ, ଗଛ ପାଖକୁ ଚଢ଼ିଗଲେ ମୁଁ କଣ ତତେ ଛାଡ଼ିଦେବି ଭାବୁଛୁ? ଏ, ଓହ୍ଲା କହୁଛି। ଏ, ଓହ୍ଲା କହୁଛି। ମୋ ସୁନାଟା ପରା, ଏତେ ଜୋରରେ ରାଗ ନା, ଯଦି ଗଛରୁ ଓହ୍ଲେଇ ଆସିବୁ ତାହେଲେ ତୋ ଗାଲରେ ନିଶ୍ଚୟ ଚୁମାଟି ଦେବି। ଏ, ଏ, ଓହ୍ଲା। କଣ କହିଲୁ? ପାଗଳ ହେଇଯାଇଛୁ କି ରେ? ଏ, ଓହ୍ଲା କହୁଛି। ଏ, ଓହ୍ଲା। କଣ ଇଏ? କଣ ଇଏ? What is your name? କଣ କହିଲୁ? ପେଲେ ନା? ପୁଣି କଣ କହିଲୁ ରେ? ତୋ ନାଁ କାଣା ରେ ଭୋକଡ଼? ଏ ଭୋକଡ଼। କଣ ଚାଚି? ନା ଶୁଣିକି ମରିବୁ ତ? ତାହେଲେ ତୋ ଅଭିଳାଷ ନିଶ୍ଚୟ ପୂରଣ କରିବି। ତା ଶୁଣ, ମୋ ନାଁ ହେଇଛି ଟେଡ଼ ଗୋ, ଟେଡ଼ ଗୋ, ଟେଡ଼ ଗୋ, ଟେଡ଼। ନା ଶୁଣିଲେ ମୋ ପାଦରୁ ମାଟିଟା ଖସିଯିବ। ତା ଶୁଣ, ମୁଁ ହେଉଛି ରାଜକୁମାର ବିଜୟ, ଯେ କେବେ ପରାଜୟ ହେବା ଶିଖିନି। ଆଉ ତୋ ମୃତ୍ୟୁ ତ ସୁନିଶ୍ଚିତ। ମରିବୁ ଶଲା, ନିଶ୍ଚୟ ମରିବୁ। ଆଜି ଏଠି ମରିବୁ ଶଲା। ଉଠା ଆସ ଶଲା, ଦେଖିବି ତୋର ଶକ୍ତି କେତେ। କେବେ ଦେଲି ମୋର୍ ଭେନକେ? କେବେ ଦେଲି ମୋର୍ ଭେନକେ? କଣ ପାଇଁ କିରେ? କିଏ ଶଲା? ତୁ କୋଉ ଶଲା? ଭାଟ ଟଙ୍କାଟେ ଦିଅ। କାହା ଶଲା? କିଏ ଶଲା? କୋଉ ଶଲା? ଆମେ କୁରକୁରି ଖେମୁ, ଦିଅ ଯେ। ପାଗଳ ହେଇଯାଇଛୁ କିରେ? ଟଙ୍କାଟେ ଦିଅ ଭାଟ। ଏ, ମୁଁ ସେ ଶଲା କଣ ତତେ ମରିବୁ ଶଲା କହୁଛି। କଣ ଚାଚି? ଭାଟ ଟଙ୍କା ଗୁଟେ ମତେ ଦିଅ, ଭାଟ ଟଙ୍କା ଗୁଟେ ମତେ ଦିଅ। କୁରକୁରି ଖାବି, ଭଜା ମୁଇଁ ଖାବି, କୁରକୁରି ଖାବି, ଭଜା ମୁଇଁ ଖାବି। ଦୁକାନେ ଯାଇ କରି ଭାଟ ଟଙ୍କା ଗୁଟେ ମତେ ଦିଅ, ଭାଟ ଟଙ୍କା ଗୁଟେ ମତେ। ତୁ କଣ ଶ୍ୱଶୁର ଘରେ ଆସିଛୁ? କେତେବେଳେ ଗୀତ ଗାଇ ଯାଉଛୁ, କେତେବେଳେ ନାଚି ଯାଉଛୁ। ଶ୍ୱଶୁର ଘରେ ଆସିଛୁ ଜ୍ୱାଇଁ ଦର୍ଶନ ପାଇଁ? କଣ ଆସିଛୁ କିରେ ଶ୍ୱଶୁର ଘର? ଏ! କଣ ଏ? ଶ୍ୱଶୁର ଘରରେ ପାଦ ଦଉ ଦଉ ଏକ ନମ୍ବର ବଜଉଛୁ ରେ ଲିଙ୍ଗ। ସତରେ? ଆଚ୍ଛା, ମୋ ଭାଇ କୁଆଡ଼େ ଗଲା? କଣ ହେଲା? ମୋ ଭାଇ କୁଆଡ଼େ ଗଲା? ବର୍ତ୍ତମାନ ତୋ ଭାଇ କଥା ମନେ ପଡୁଛି? ହଁ। ତା ଶୁଣ, ତୋ ଭାଇ ନା ଆର ପାରିକି ଯାଇଛି। ଯୋଉ ଝାଡ଼ା ଯାଇଥିବା ଯୋଉ। ନାଇଁ ରେ, ସିଧାସଳଖ ଯମପୁରକୁ ଚାଲି ଯାଇଛି। ଯମପୁର। ହଁ, ଯମପୁର। ଏଟା କେତେ କିଲୋମିଟର ଅଛି? ତମର ଜଣା ନାହିଁ? ତା ଶୁଣ, ଯେ ଯେଥରେ ସେ ପାର ଯାଇକି ଯମରୁ ଏପାର ଫେରେ ତାକୁ କୁହାଯାଏ ଯମପୁର। ମାନେ ତୋ ଭାଇଟା ମରି ଯାଇଛି, ମରି ଯାଇଛି ତୋ ଭାଇ, ମରି ଯାଇଛି। ତୁ ପରା ମୋ ସହିତ ଯୁଦ୍ଧ କରିବୁ, ତାହେଲେ ଏମିତି ଅସ୍ତ୍ର ତ୍ୟାଗ କଲୁ କାହିଁକି? ଏ, ଉଠା ଅସ୍ତ୍ର। କଣ ହେଇଛି କିରେ? କାନ୍ଦବି ବୋଲୁଛ? କଣ ହେଲା? ମୁଇଁ ନାଇଁ କାନ୍ଦେ। ସତରେ? ମରୁନି ମୋର କେଁ ଯିବା। ଆଚ୍ଛା। ମୁଇଁ ତ ଚାହୁଁଥିଲି ଏ 1.5 ଫୁଟିଆ ବୁଟି ମରୁ ବୋଲି କରି। ସତରେ? ଯେତେ ସମ୍ପତ୍ତି ଅଛେ ଗୁଟେ ଲକ୍ଷେ ବି, ତାର କନିଆ ସାରିଲି ମୁଇଁ ରଖବି, କ୍ୟା ହେଲା କି? ଆଚ୍ଛା, ବଡ଼ ଭାଇ ହେଇ ସାନ ଭାଇ ସ୍ତ୍ରୀ ଉପରେ ଲୋଭ ଦେଖୁଛୁ। ଆଜି ତ ତୁ ନିଶ୍ଚୟ ମରିବୁ। ତା ଦେଖିବା, ଉଠା ଅସ୍ତ୍ର। ଠିକ ଅଛି। ଡେରି କାହିଁକି? ହେଇଯାଉ ଟିକେ ଶକ୍ତିର ପରୀକ୍ଷା। ସମ୍ଭାଳିକି ଆସିବୁ। ତୁଇ କେନେ ଗୋ ଭୁସ୍କି ଲଦ? ଯେତେବେଲେ ଦେଖ ଖାଲି ପତ୍ ପତ୍। ଯିଏ ମୋ ରକ୍ଷା କରିଛନ୍ତି, ତାଙ୍କ ପଛରେ ରହିବିନି, କାହା ପଛରେ ରହିବି? ହଁ, ଠିକ ଅଛି। ନାଇଁ, ତାକୁ ଛାଡ଼ି ଦିଅ। ନାଇଁ, ତାକୁ ଛାଡ଼ି ଦିଅ, ମରିଯିବ। ସେମାନେ ବର କଲୁ, କିଛି କହିବୁନି, ଆଗ ନାଇଁ, ପଛ ନାଇଁ, ବିଲକୁଲ ନାଇଁ ତ। ଠିକ ଅଛି। ବାଡ଼ି ଦେବି ତାକୁ। ଖାଇବୁ ଏତ୍କି। କଣ କିରେ? ଖାଇରେ ପଡ଼ିଲେ ଉଠି ପାରୁନୁ, ଅନ୍ୟ ସାହାଯ୍ୟ ଲୋଡ଼ୁଛୁ। ଯିଏ ସାହାଯ୍ୟ କରୁଛି ତାକୁ ପୁଣି ଶେଷରେ ଗାଳି ଦେଉଛୁ। ଏ, ହାତ କାଇଁ ଜାଡିଛୁ? ଆମେ ଘରକେ ଯିମୁ ନା ବୁଆ। କଣ ହେଲା? ଆମେ ଘରକେ ଯିମୁ ନା। ଯେତେର ଭଲ ଭଲ ତ ଏ ଯାଏ ହେଇନି, କେମିତି ଚାଲିଯିବୁ? ଏ, କହ, ମୋ ପଛେ ପଛେ କାଇଁ ମାରିଲୁ? ମୁଁ ମାରିନି। ତୁ ମାରିଛୁ, ମୁଁ ଦେଖିଛି। ମୁଁ ମାରିନି। ନ ଦେଖିଲା ଭଳି ଅଭିନୟ କରିଛି। ମୁଁ ମାରିନି। ଏତେ ଜୋରେ ପ୍ରହାର କରିକି ସେପଟେ ଦୌଡ଼ି ଚାଲିଗଲୁ, ସବୁ ଦେଖିଛି। ଏ, ମୋ ପଛେ ପଛେ କାଇଁ ମାରିଲୁ? କଣ ସେମିତି ଛାଡ଼ିଦେବି? ତତେ ସୁଦ୍ଧ ସହିତ ନିଶ୍ଚୟ ଦେବି। ମାରବା ନା ବୁଆ ଏବେ ମକେ। ମାର ଯେ ରେ ବେଡ଼ା, ଆବାଜ ଆସୁ, ଆବାଜ, ଆବାଜ। ମାରୁଛୁ ଯେ ଫୁସୁକ, ଫୁସୁକ। ଛୋଟ ଛୁଆ ପାଡୁଛେନ୍ ବୋଲବ, ପି, ପି। ମରି ଗଲେ। ଏତେ ତ ଭଲ ମାଡ଼ ହେଇଛି, ହେଇଛି ନା ନାଇଁ? ହସୁ କାହିଁକି? କଣ ହେଇଛି କିରେ? ଏନ୍ତା ମାଡ଼ 100 ବର୍ଷ ଖାଉଥିଲେ କିଛି ହେବନି ମତେ। ଝିଅ ମାଡ଼ କୁଆ ପାଡ଼, ଝିଅ ମାଡ଼ ଠୁସ୍କି ପାଡ଼। ତାହେଲେ ତତେ ହବ। ଆଉ ଏ ପ୍ରହାର ହଉଛି ବିଜୟ ପ୍ରହାର। ସମ୍ଭାଳ। ଭଲ ଅଛି ତ? ସତରେ ଅଛି? ଜୟ ମା ଗଣେଶ। ସମ୍ଭାଳିକି। ଏତେ ଜୋରେ ପ୍ରହାର କରୁଛୁ, ମୋର ସମ୍ଭାଳିବା ମୁସ୍କିଲ ଅଛି। ଗଣିବା ଭୁଲି ଯାଉଛୁ ପୁଅ, ତତେ ଏତେ ଜୋରେ ମାରିଲି। ହବ ନା? ଏଇନି ଜୋରରେ ମାର, ଯେମିତି ତା ପ୍ରାଣ ଚାଲିଯିବ। ହଁ। ମୁଁ କଣ ବୁରା? ମୁଁ କଣ ପୁରା ପିଟା ପୁରା ପିଟୁଛ? ମାର, ଆହୁରି ଜୋରେ, ଆହୁରି ଜୋରେ, ଆହୁରି ଜୋରେ। ଛି। କଣ ଖାଇଛୁ ରେ? କଣ ହେଇଛି? ଆପଣମାନେ ଖୁସି ତ? ମୁଁ ବି ବହୁତ ଖୁସି। କଣ ପାଇଁ କିରେ? କଣ ପାଇଁ? କଣ ପାଇଁ? ବାଡ଼ ପଡ଼ିଥିବାରୁ ଧନ୍ୟବାଦ। ନାନୀ, ହ୍ୟାଲୋ, ଏ ନାନୀ। କଣ କହିଲୁ? ନାନୀ? ତମେ ଦୁଇ ଜଣଙ୍କ ଭାଇ ଭଉଣୀ ସମ୍ପର୍କ ଅଛି? ହ୍ୟାଲୋ, ଏ ନାନୀ। କିଏ ତୋ ନାନୀ? ଆଜି ତୋ ଭାଇ ମାଡ଼ ଖାଉଛି, ତୁ କଣ ଦେଖିପାରୁଛୁ? ନାଇଁ ଲୋ, ତୁ ଦେଖିପାରୁଛୁ? ଯେମିତିଆ କର୍ମକୁ ସେମିତିଆ ଫଳ। ଆଲୋ, ତୁ ପରା ମୋ ହାତରେ ରାକ୍ଷୀ ବାନ୍ଧିଥିଲୁ ଲୋ। ରାକ୍ଷୀ ବାନ୍ଧିଥିଲ? କେବେ? କେବେ? ମୁଁ ଜାଣିଛି ତୁ କଣ ପାଇଁ ମତେ ରାଗିଛୁ, ମୁଁ ଜାଣିଛି ଲୋ। କଣ ପାଇଁ? କଣ ପାଇଁ ରାଗିଛି? କଣ ପାଇଁ ରାଗିଛୁ? ହଁ। 15 ଟଙ୍କା ଦେଲି ବୋଲି ରାଗିଛୁ ନା? ଆମ ମା। କଣ ତୋ ମା? ଏପାରରୁ ସେପାରିକୁ ଚାଲିଗଲେ। ମା କଥା କହିଲାଣି, ତମେ ତ ମିଛ କରୁଥିବ। ସତ ତମ ଦୁଇ ଜଣଙ୍କର ଭାଇ ଭଉଣୀ ସମ୍ପର୍କ ଅଛି। ହେଲେ ଗଲା ବେଳେ କଣ କହିକି ଯାଇଥିଲେ ଲୋ? କଣ କହିକି ଯାଇଥିଲେ? ଲଚକ ମଣି ରିବିନି ଫିତା। ତୁ ଫିତା ପରା ହେଇଗଲୁ, ଆଉ ମତେ ବନେଇ ଦେଲୁ ଏ ଦୁନିଆ ଆଗରେ। କଣ? ଆରେ କଣ କହୁନ ଯେ? ସାୟାର ନାଡ଼ା। ଚୁପ୍, ଅଭଦ୍ର। ତମେ ତାଚ୍ଛଲ୍ୟ କରୁଛ ନା? ମା ବୋଲି ଏକ ସୁନ୍ଦର ପବିତ୍ର ଶବ୍ଦକୁ ମଧ୍ୟ ଅପବିତ୍ର ଲେପନ ଦଉଛୁ। ଏକ, ଏ ଜାଗା ଛାଡ଼ି ଯା। ଯଦି ମୁହଁ ବୁଲେଇକି ଦେଖିଛୁ, ତାହେଲେ ମୋ ଠାରୁ କେହି ଖରାପ ଲୋକ ହେବେନି। ଯା କହୁଛି। ଆରେ ଯା, ଯା। ଯଦି ମୁହଁ ବୁଲେଇକି ଆସିଛୁ, ତାହେଲେ ନିର୍ଦ୍ଦମ ଖାଇବ। କଣ କହୁଛି? କେତେବେଳେ ଲଚକମଣି ରିବନ ଫିତା, କେତେବେଳେ ସେ ପବିତ୍ର ଭାଇ ଭଉଣୀ ସମ୍ପର୍କ, ମାର ସମ୍ପର୍କ। ପୁଣି ମୁଁ ତ କିଛି ବୁଝିପାରୁନି। ଯଦି ଆସିବ। ଆସିବ କଣ? ହଁ। ସେ ଆସି ସାରିଲାଣି। ତାକୁ ଯିବା କହିବୁ ପରା। ପଛପଟେ ବୁଲିକି ଦେଖ। ପଛପଟେ, ପଛପଟେ। ଏ ପୋଡ଼ଚୋର, ଏ ପୋଡ଼ଚୋର। କଣ ହେଇଛି କିରେ? ପାଗଳ ହେଇଯାଇଛୁ? ତତେ ଯିବାକୁ କହିଲେ ପରା। ଏ ଘୁଲି ଚୋର। କଣ ହେଲା? କଣ? What is your name? ହଁ? What is your name? ବିଜୟ। ବିଜୟ। ହଁ, ବିଜୟ। ମାଇସେଲ୍ଫ ସାଲୁ। କଣ କରିବୁ? ଖୁଏଇଦେବି ଆଲୁ। ସତରେ? ହେଇଯିବ ଭାଲୁ। ଯେବେ ଯଦି ବିହା ହେବ। କାହାକୁ ରେ? ଭୁସ୍କି। ଯଦି ପିଲା ଛୁଆ ହେଲା। କଣ ହବ? କିନ୍ତା ଟାଙ୍ଗରିଟା ହବା। ଆଚ୍ଛା। କିନ୍ତା ଦାଁତ ନି ଥିନେ। ସତରେ? କିନ୍ତା ନାକ ନି ଥିନେ। ଏତେ ବଡ଼ ଅଭିଶାପ? ଏ, ରଖ ଚେକ୍। ଏ, ତୋ ଭଳିଆ ତ ହବନି। ଏ, ରହ, ଏ, ରହ। ମାମୁଁ ଘରେ କି ପାଠ ପଢିଛି? ତ ସମସ୍ତ ପ୍ରଶ୍ନ ଗୋଟି ଗୋଟି ଉତ୍ତର ଜାଣିଛି। ପାଗଳ ହେଇଛି ରେ? କଣ କହୁଛି? ଏ ରହ, ଚୋର ମୁହଁ ପୁଣି ବାହାରିବ। ଏ ରହ, ରଖୁଛି। କଣ କହୁଛି? ମତେ ରିଗାଣି କର ଦେଖ। ରାଗିଲେ ତୋର କଣ ହଉଛି? କଣ କରିବି? କଣ କରିବୁ ରାଗିଲେ? କଣ କରିବି? କଣ କରିବା? ଆ ଦେଖ ତାହେଲେ। ଆ, ଆ ଅଛି। ଆରେ ଆ। କଣ କିରେ? ପିନ୍ଧିଲା ବସ୍ତ୍ରକୁ କିଏ କଣ ଏମିତି ଫୋପାଡ଼େ? ସାଙ୍ଗ ନେଇକି ଯା। ଆମର ପେଣ୍ଟ ଆମର ଇଚ୍ଛା। ସତରେ? ତମେ ବି ଢୁଳା ପେଣ୍ଟ ସିଲା ତ। କଣ ହେଲା? ଏ, ଇଚ୍ଛାର ପୁରୁଷ। ରହ, ଏ, ରହ। କଣ କରୁଛୁ, ଏ ଅଭିଶାପ? ସତରେ? ଏ ରହ, ଏ ଚୋର, ଏ ରହ। ଏ! ତୁ ବଞ୍ଚିକି ଥିବୁ। ମତେ ଯାହା କହିଲୁ କହିଲୁ, ପୁଣି ୟାକୁ କହିବୁ। ଆଗ ଚେକ୍, ଆଗ ଚେକ୍ ତୋର। ଏ ରହ, ଏ। ସମରାନ ଘରକେ ଯେ ସାର୍ ତେଲ୍ ଟିକେ ଦିଅ ତା ବୋଲଛେ। କାଲକେ ତ ଗଲେ ମେଳା ଚରାବୋ।